ହ୍ୟାଲୋ ଫ୍ରେଣ୍ଡ, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛ? ଆଶା କରୁଛେଁ ଭଲ ଥିବ। ଆମେ ବି ଭଲ ଅଛୁ। ଆଉ ଆଜି ଶନିବାର, ଆମେ ମାର୍କେଟ ଯାଉଛୁ ଦେଖ। ଆଉ ଚାଲ, ତାମିଲନାଡ଼ୁର ମାର୍କେଟ କେନ୍ତା ବଏସି ଯେ ଦେଖେଇଦେମି। ଆଉ ଏଇଟା ଦେଖ, ଆମର କମ୍ପାନୀର କୋଦେଲ ଗଛ ମାନେ, କୋଦେଲ ଗଛ ଯୋଗା ହେଇଛେ। କୋଦେଲ ଫଲୁଛେ ବି ବହୁତଟେ। ସବୁ ଗଛେ ପୁରା କୋଦେଲ ଫଲିଛେ। ଆଉ ଏଇଟା ଦେଖ କମ୍ପାନୀ, ଆମର କମ୍ପାନୀ ଏଇଟା। ଆଉ କମ୍ପାନୀ ବେଲେ ଏନ୍ତା ବାହାରେ, କମ୍ପାନୀ ଭିତର ମାନେ ନେଇସେ। ଆଉ ଏଇଟା ଗେଟ୍ ଏ, ନୂଆ କରି ବନାଲା ଏଥର। ଅଲଗା ଗେଟ୍ ଥିଲା ଯେ ଚେଞ୍ଜ କରିଦେଲା। ଆଉ ଏଇଟା ଦେଖ ରୋଡ଼, ଦୁଇ ବାପୁ ଆଗେ ଆଗେ ଯାଉଛନ୍। ଆଉ ଆମର୍ କମ୍ପାନୀରୁ ବାହାରବ ଯେନ୍ତା ପୁରା ଦୁକାନ ମାନେ ଅଛି ଆର୍ ରୋଡ଼ ଅଛି କିନି ବେଲେ ହେଥିର୍ ଲାଗି ବୋଲି ଭଲ୍ ଲାଗ୍ସି। କାଁ ଯେ ଭଲ୍ ଲାଗ୍ସି ବେଲେ ଦୁକାନ ଦେଖ, କେତେବେଲେ କାଣା ଖାଇମି ବୋଲି ମନ କରବ ବେଲେ ବି ଯେ ସାଙ୍ଗେ ସାଙ୍ଗେ ଯାଇକରି ଦେଖ, ହୋଟେଲ ମାନେ ଅଛେ, ଆନି ପାରବ। ଆରୁ ମାର୍କେଟ ଟିକେ 1 କିଲୋ 1.5 କିଲୋମିଟର ପଡ଼ି ଯାଏସି। ଆଉ ଏଇଟା ସକାଳେ ଗାଧି କରି ଖାଲି ପଲେଇ ଯାଇଛୁ ବେଲେ ଖାଇମା ଟିକେ କାଣା କାଣା ବଇନୁ। ଆଉ ପ୍ରିନ୍ସର ବାପା ହେନ୍ତା ବି ଫୁଲନେଡ଼ି ଯାଇଥିଲେ ବେଲେ ଆଇଲେ ବେଲେ ଏଇଟା ଯୋଉନ ମାର୍କେଟ ମୁନି ବେଲେ ମାର୍କେଟ ଇଟା ପଲେଇ ଆଇନୁ। ଭାତ ଭୁତି ନେଇ ରାନ୍ଧି ତାଲି, କାଣା ଖେମା ନ ବାଟେ ବଇନିର କହିନି। ଆଉ ଏଇଟା ଦେଖ ପୁରୀ। ବାପରେ, ପୁରୀ ହେଲେ କାଣା ଖାଇବ ଇନ ପଟେକି 20 ଟଙ୍କା। ଏଇଟା ଦେଖ ମତା ବସ୍ ଷ୍ଟେସନ୍, ଅନୁର, ଅନୁର ବସ୍ ଷ୍ଟେସନ୍। ଆଉ ଅନୁର ବସ୍ ଷ୍ଟେସନ୍ ଯେ ଏଠାନେ ବହୁତ ଭିଡ଼ ଅଛନ୍। ଏଇଟା ଆଜିକା କାଁ ହେଲା ଯେ ଆର୍ ଶନିବାର କେ ଶନିବାର ଟିକେ ଭିଡ଼ ହେସନ୍। ଯେନ୍ତା କଲେ ବି ମାର୍କେଟର ଲାଗି ସବୁଆଡ଼େ ଲୋକ ମାର୍କେଟ ଆଉଛନ୍ ନା। ଏଇଟା ଦେଖ, ମାର୍କେଟକେ ପହଞ୍ଚି ଆସିଲୁ ନା। ପୁରା ପାଖଟା, 1 କିଲୋମିଟର ହେବା ସବୁକେ ଧରବ ବେଲେ। ଆରୁ ଅଟୋ କରବ ବେଲେ 70 ଟଙ୍କା ନେସି ବେଲେ ନି ଅଟୋରେ ଆସୁଁ। ଚାଲିକରି ତ ପଲେଇ ଆବ, 70 ଟଙ୍କା କାଁ କରବ? 70 ଟଙ୍କା ଖାଇବ ହେଲେ ବୋଲସୁଁ। ଦେଖ, ଏଇଟା ଏଡ଼େ ବଜାର, ପୁରା ବଜାର ଏକା, ବହୁତ ବଡ଼ଟା। ଆଉ ବଡ଼ ବି ଲାଇକ୍ କରବ, ସବସ୍କ୍ରାଇବ୍ କରବ, ସେୟାର କରବ, କମେଣ୍ଟ କରବ। ଏଇଟା ଦେଖ କୁବି। ଇନ ତିନି ପ୍ରକାରର କୁବି ଅଛି। ଗୋଟେ ଅଛି 30, ଗୋଟେ ଅଛି 40, ଗୋଟେ ଅଛି 20। ଆଉ ଏଇଟା ପଲେଇ ଆସିଲୁ ନ ଘିନି ଘୁନା କରି ତୁନ୍ ଶାଗ ସପିଂ ମହଲକେ। ସପିଂ ମହଲକେ ଆସିଲୁ ଯେ ମତେ ନେବାର ଥିଲା ନୂଆଖାଇ ଲାଗି ସାମାନ ପତର। ଲେକିନ୍ କାଁ କରବ, ଇନ 20 ଟଙ୍କା ଜିନିଷ ବି 40 ଟଙ୍କା। ସେଥିର୍ଲାଗି କମ୍ ଜିନିଷ ନ ଆଣିଲି। ଫେର୍ ବି 520 ଟଙ୍କାର ସାମାନ ଆନି ପକାନୁ। ଜହ ଟଙ୍କାର ସାମାନ ନି ଆନିନ। ଇଟା ନୂଆଖାଇ ଲାଗି କାଁ କାଣା ବନେ, ପିଲାମାନେ ଅଛନ୍, କାଣା କାଣା ବନାବ ଦେବ ବୋଲସନ୍ ବେଲେ ସେମାନଙ୍କର ଲାଗି ନ ଖାସ୍। ନାଇଁ ତ କାଣା ଦୁଇ ଲୋକ ଅଛ, କାଣା ବନାବ ବୋଲିକରି। ଏଇଟା ଦେଖ ସାବୁନ ମାନେ, ମେନ୍ ମେନ୍ ସାବୁନ। ଗୋଟେ ସାବୁନ ନୁରୁଥିଲି ମୁଁ ଇନଷ୍ଟାଗ୍ରାମରେ ଦେଖିକରି, ସେ ସାବୁନ ନେଇ ପାଇଲି। ଆଉ ଏଇଟା ଦେଖ, ଭାଗି ଆସିନୁ କ୍ୱାର୍ଟରକେ। ତୁନ୍ ଶାଗ ରଖୁଛନ୍ ପ୍ରିନ୍ସର ବାପା। ଆଣିଲୁ ଭେଣ୍ଡି, ବାଇଗଣ, ଆଲୁ, ଉଇଲ୍, ମୁନଗା, ଚନିପତର, ଜନି, ପାତଲଘଣ୍ଟା, କଞ୍ଚା ମିର୍ଚା, ମାଜା। ଦେଖ ମାଜା ଗୁଟେ, ଝୁଲେର, ଫୁଲକୋବି, ପାତଲଘଣ୍ଟା। ପାତଲଘଣ୍ଟା କେଜି 50 ଟଙ୍କା। ସବୁ ରେଟ୍ ନ। ପୁଟଲ ବି ବସ୍ସି, ହେଲେ ପୁଟଲ ନି ନଉ ବୋଲ୍ସି ମୁଇଁ। ଓଡ଼ିଶାରେ ତ ପଚରଉନି, ଖଉନି। ଆମଟେ ଜହାସନ୍ ଯେ ଆଉ ଇନ 100 ଟଙ୍କା ଦେଇକରି କେଜି କାଣା ଖାଇବ? ଆଉ ଏଇଟା ଚଉଲ୍ ଦୁଇଟା ଲଗେଇ ଦେଇଛେଁ। ତାର ବାପା ତୁନ୍ ଶାଗ ରଖୁଥିଲେ। ଆଉ ଇହାଛେନ ଭାତ ଦୁଇଟା ରାନ୍ଧିମି ଆର୍ ଝାଣା ଗୁଟେ ତୁନ୍ ରାନ୍ଧିମି ଆର୍ ଖାଇଦେମୁ ନ। ଆଉ ଚାଲ, ଆଜିର ଭିଡ଼ିଓ ଏତ୍କି। ଏଇଟା ଦେଖ, ମାଜାଟେ ଆନିଛେ। ଆରୁ ଭଲ୍ ଲାଗ୍ସି ଇନର୍ ମାଜା ମାନେ, ବଡ଼ ବଡ଼ ମାଜା ମାନେ ଭଲ୍ ଲାଗ୍ସି। ଆମର ଓଡ଼ିଶାରେ ଏଡ଼େ ଏଡ଼େ ମାଜା ମୁଇଁ ନି ଦେଖେଇଦେଲି। ଆର୍ ଥିବା ବାକି ନିନ ବୋଲି ନି କହବାର୍, ଥିବା, ଲେକିନ୍ ମୁଇଁ ନି ପାଇଦେଲି। ଏଇଟା ଦେଖ, ଏତେ ସାମାନ ତ ଖାଲି 500 ଟଙ୍କା। ଏଇଟା 520 ଟଙ୍କା ସବୁ ହେଇକରି। ଅଲୁଆ ଚଉଲ୍, ଚିନି, ଚୁଡ଼ା, ତେଲ, ବିସ୍କୁଟ, ନଡ଼ିଆ, ଏତ୍କି ସାମାନକେ ଏଇଟା 500 ଟଙ୍କା। କାଣା କରିବ? ଆରୁ ଏତେ ସାମାନ ଘିନ୍ନୁ ଆର୍ ଭାଗି ଆସିଲୁ। କାଣା ହେଲେ ବେଶୀ ସାମାନ ଘିନ୍ବ? ହେନ୍ତା ତ ସବୁ ମାର୍କେଟକେ ମାର୍କେଟ 1000 ଟଙ୍କା ଏକା ସରବା। ସୋରିଷ ତେଲଟେ 50 ଟଙ୍କା ଦେନି। ଥଣ୍ଡା ହେଇଯାଉଛେ ଦୁଇ ଜଣକେ ବୋଲେ, ମତେ ଆର୍ ପ୍ରିନ୍ସକେ, ଦୁଇ ମା ପୁଅକେ ଥଣ୍ଡା ହେଇଯାଉଛେ ବୋଲେ ଏଇଟା ନେସେ ତେଲଟେ ବଇନି। ଆର୍ ତେଲଟେ ଆଣିଲି। ଏତେ ସାମାନ ଏଇଟା ଆଣିଛେ, ନୂଆଖାଇକେ ଫେର୍ ଆନମୁ ତାଲି।